Hi friends, good morning, most welcome back to my new vlog. ବିଶ୍ୱରିତା ଭ୍ଲଗ୍‌ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ ଆଉ ସମସ୍ତଙ୍କୁ ମୋର ଜୁହାର। ତ ଚାଲୁନ୍, ଭିଡ଼ିଓଟା ଏବେ ଷ୍ଟାର୍ଟ କର୍ମା। ଆଉ ଆଜି ହେଉଛି ସାବିତ୍ରୀ ବ୍ରତ, ଆଉ ସମସ୍ତଙ୍କୁ ବହୁତ ସାରା ଶୁଭେଚ୍ଛା ଆଉ ଅଭିନନ୍ଦନ। ତ ଗୁଟେ ନାରୀର ଲାଗି ଆଜି ଗୁଟେ ଏତେ ବଡ଼୍ ଦିନ ଏ, ତ ବହୁତ ବଡ଼୍ ପର୍ବ ଏ, ତ ସମସ୍ତେ ଜାନିଛନ୍। ତ ଚାଲୁନ୍, ଏ ବ୍ରତଟା ଆଜି ପାଲନ କର୍ମା, ଆଉ ମୁଇଁ ବି କରୁଛେଁ। ତ ଆଜି କାଣା ହେଇଛେ କି, ତାମାନେ କାଲି ବ୍ରାହ୍ମଣକେ କହିଥିଲୁ ଆମେ, ତ ସେ କହିଲେ ଖରା ବହୁତ ହଉଛି। ତ ଏଇଟା ହଉଛି ଟିଟିଲାଗଡ଼ ଏରିଆ ଏ, ତ ଖରା ବହୁତ ହଉଛି ଆଉ 7ଟାରେ ପୂଜାଟା ସରେଇଦେମା କହିଲେ। ତ ସେଥିର୍ଲାଗି ଆମେ ଜଲ୍ଦି ଜଲ୍ଦି ଉଠି ପଡ଼ଲୁ। ତ ମୁଇଁ ଟିକେ ଲେଟ୍‌ରେ ଉଠଲି, ନାନୀ ଜଲ୍ଦି ଉଠିକରି ସେ ଘରର୍ କାମ୍ ସରାଲା, ଆଉ ସେ ଘରର୍ କାମ୍ ସରିକରି ସେ ରେଡ଼ି ହେଇ ସାରିଲାନ। ତାପରେ ମୁଇଁ ଫେର୍ ଉଠଲି, ଗାଧି ଗୁଧା ସାରିଲି, ରେଡ଼ି ହେଇକରି ମୁଇଁ ଏବେ ଫେର୍ ମୁରୁଜରେ ଯେନ୍ଟାକି ଝୁଟି ପକେଇ ଦଉଛେଁ। ଆଉ ବ୍ରାହ୍ମଣ ଆସିଲେ ଖାଲି ପୂଜା କରିଦେବେ। ତ ଇ ଗାଁରେ ଗୁଟେ ବହୁତ ବଡ଼୍ ଗାଁ ଏ, ତ ନାନୀ ଘର୍ ଗାଁ। ତ ସେଥିର୍ଲାଗି ନା ଇ ଜାଗାରେ ସବୁଆଡ଼େ ପୂଜା ହେସି, ଗୁଟେ ବ୍ରାହ୍ମଣ ଏକା କରସି। ତ ସେଥିର୍ଲାଗି ଆମେ ପହଲା ଏଇଟା କରିଦେମା ବୋଲି ଭାବିଛୁଁ। ଆଉ ଖରା ତ ନାଇଁ କହନ, ଟିଟିଲାଗଡ଼ରେ ଯେତେ ଖରା ଯେ। ଆଉ ସେଟା ଥିଲା ଆଜି। ଆଉ ମୋର୍ କହେବାର୍ ମାନେ ହଉଛି, ବହୁତ ଦିନ ହେଇଗଲାନ ମୁଇଁ ଭ୍ଲଗ୍ ନାଇଁ କରିଥି। ମତେ ଲାଗୁଛି ତାମାନେ 2 ହପ୍ତା, 3 ହପ୍ତା ଏନ୍ତା ହେଇଗଲାନ, ଯେନ୍ଟାକି ମୋର୍ ଭାଇ ଆସିଥିଲା। ତ ସେ ଗଲା ପରେ ପରେ ଆମେ ଭିଡ଼ିଓ ନାଇଁ କରିନ। ତ ଏନ୍ତା ମୁଇଁ ବି ତାମାନେ ଖରାର ଲାଗି ବହୁତ ତାମାନେ ଟାୟାର୍ଡ଼ ଲାଗୁଛି। ଆଉ ଏନ୍ତା ପ୍ରୋବ୍ଲେମ୍ ମାନେ ବି, ଏନ୍ତା ଛୋଟ୍ ଛୋଟ୍ ପ୍ରୋବ୍ଲେମ୍ ମାନେ ବି ଅଛେ। ତ ହେଥିର୍ ଲାଗି ମୁଇଁ ଭିଡ଼ିଓ ତାମାନେ ମୋର୍ ଭ୍ଲଗ୍‌ଟା ନାଇଁ କରବାର୍। ଆଉ ଆଜି ଯେନ୍ଟାକି ବ୍ରତଟା ଫେର୍ ଆରମ୍ଭ ହେଇଗଲା ଆମର୍, ତାମାନେ ସାବିତ୍ରୀ ବ୍ରତଟା କରୁଛୁଁ, ତ ମୁଇଁ ଫେର୍ ଟିକେ ଭ୍ଲଗ୍ ଟିକେ କରିଦଉଛେଁ। ତ ମୁଇଁ ଆଘରୁ ବି କହୁଛେଁ ଆପଣମାନଙ୍କୁ, ତ ମୋର୍ ଗୁଟେ ସ୍ମୃତି ବୋଲି ମୁଇଁ ଭାବସିଁ। ତ ପଇସା କମାବାଟା ଦୂରର୍ କଥା ଏ, ଆଉ କିଛି ତାମାନେ କାଣା କରବାଟା ସେଟା ଦୂରର୍ କଥା ଏ। ଫାର୍ଷ୍ଟ କଥା ହଉଛି ମୋରଟା ଯେନ୍ଟାକି ମୋର୍ ଗୁଟେ ସ୍ମୃତି ଏ। ଆଉ ସବୁବେଲେ ଦିନ ଥିସି, ସବୁଦିନ ବୟସ୍ ନାଇଁ ଥାଏ, ଆଉ ସବୁଦିନ ସେ ଟାଇମ୍ ନାଇଁ ଥାଏ। ତ ସେଥିର୍ଲାଗି ମୁଇଁ ଗୁଟେ ତାମାନେ ୟାଦଗାର ରହେବାର୍ ବୋଲିକି ଭାବିକରି ମୁଇଁ ସେ ତାମାନେ ଭିଡ଼ିଓଟା କରବାର୍ ଲାଗି ଚାହେଁସି। ତ ଚାଲୁନ୍, ଭିଡ଼ିଓଟା ଏଇଟା ଆରମ୍ଭ ହେଇସାରିଲାନ, ଆଉ ଆପଣଙ୍କୁ ମୁଇଁ ଜାଣା କହିଛେଁ ସବୁ ରିଏଲ୍ କଥା ଏ। ତ ଚାଲୁନ୍ ଦେଖମା। ତ ଆପଣମାନେ ଦେଖିପାରୁଥିବେ ତ ଆମର୍ ପୂଜାର ତାମାନେ କେନ୍ତା କରିଛୁ। ଆଉ ପ୍ଲିଜ୍ କମେଣ୍ଟରେ ଜଣାବେ, ଭଲ୍ ହେଇଥିଲେ ବି ଆଉ ଭୁଲ୍ ହେଇଥିଲେ ବି, ତ ମୁଇଁ କିଛି ଶିଖିପାରମି। ତ ଯେନ୍ଟାକି ମୁଇଁ ନାନୀ ଘରକେ ଆଇଥିଲି ଆଉ ନାନୀ ସାଙ୍ଗେ କରି ପକାଲୁ। ଆଉ ଯେନ୍ଟାକି ତାମାନେ ସାବିତ୍ରୀ ବ୍ରତରେ ତାମାନେ 10 ଜଣ, 12 ଜଣ ଏନ୍ତା କରବ ବୋଲେ ଭଲ୍ ଲାଗ୍ସି। ତ କାଣା ହେସି କି ଇନକେ ଖରା ଯେତେ ହଉଛେ ଯେ କେନକେ ଆଉ ଯିବ। ତ ସେଥିର୍ଲାଗି ସୁରୁଖୁରୁରେ, ତାର୍ ମାନେ ସୁରୁଖୁରୁ କହେଲେ ନାନୀ ଆଉ ମୁଇଁ ଦୁଇ ଜଣ କରିଦେଲୁ ବ୍ରାହ୍ମଣ ଘରକେ ଡାକିକରି। ଆଉ ଇଟା ଦେଖୁନ୍, ଯେନ୍ଟାକି ସେ ହଲ୍ଦି ଦୁଇ ଦୁଇଟାକେ ମୁଇଁ ତାମାନେ ସାତ୍ ଥର ସୂତାରେ ଗୁରେଇ କରି ନା ଇଟା ନାଇକେ କରିଦଉଛେଁ। ଆଉ ବ୍ରାହ୍ମଣ ଆସବାର୍ ଟାଇମ୍ ହେଇଗଲାନ, ସେ ଆସଲେ ପୂଜାପୂଜି କରବେ। ତ ଆମେ ସବୁ ତିଆରି କରି କରି ରଖିଦେଇଛୁଁ। ଆଉ ସବୁ ତାମାନେ ଯାହା ଯାହା ଦରକାର ସବୁ କରିଥିଲୁ, ଖାଲି ଗୁଟେ ଜିନିଷଟେ ଭୁଲ୍ ହେଲା, ସେଟା ହଉଛି ଯେନ୍ଟାକି ଲିଙ୍ଗ ତୁଲସନ୍ ନା। ତ ଆମେ ନାନୀ ଆଉ ମୁଇଁ ଦୁଇ ଜଣ ଖାଲି ଥିଲୁ, ଆଉ ଯଦି ପାଞ୍ଚ ଜଣ କି ସାତ ଜଣ ଏନ୍ତା ଥିଲେ ଭଲ୍ ଲାଗ୍ସି ଯେନ୍ଟାକି ଏଇଟା କରବାର୍ ଲାଗି। ତ ଦେଖୁନ୍, ବ୍ରାହ୍ମଣ ଆଜ୍ଞା ବି ଆସି ସାରିଲେନ। ତ ଯେନ୍ ଖରା ହଉଛି ଯେ ନାଇଁ କହନ, ତ ହେଥିର୍ ଲାଗି ମୁଇଁ ଏଇଟା ଗୁଟେ ଆନଲି ରେଜିଆଟେ ଆଉ ଛେକି ଦଉଥିଲି। ତ ଫେର୍ ନେଇକେ କାଣା କି ଆନିକରି ପାଲ୍ ଫେର୍ ଛେକି ଦେସନ୍। ତ ଏଇଟା ଦେଖିପାରୁଥିବେ ସବୁ, ତାମାନେ ଖରା ନାଇଁ କହନ, ପଟିକକେ ପୁରା ପଲେଇ ଯାଉଥିଲା, କେତେ ନି କେତେ ଖରା। ଆଉ ସେଥିର୍ ଲାଗି ମୁଇଁ ଏଇଟା ଛେକି ଦଉଥିଲି ଟିକେ। ଓଁ ବ୍ରହ୍ମା ବିଷ୍ଣୁ ମହେଶ୍ୱର ଦେବତା ମମ ସିଦ୍ଧି ବଟୁକଗଣ ବିନିଯୋଗ। ଓଁ ଶ୍ରୀ କ୍ଲିଂ କ୍ଲିଂ ବଟୁକାୟ ନମଃ। ଓଁ କ୍ଲିଂ କୃଷ୍ଣାୟ ଗୋବିନ୍ଦ ଗୋପେ। ଓଁ ସ୍ୱସ୍ତି ନୋ ଇନ୍ଦ୍ରଃ ବୃଦ୍ଧଶ୍ରବାଃ, ସ୍ୱସ୍ତି ନଃ ପୂଷା ବିଶ୍ୱବେଦାଃ, ସ୍ୱସ୍ତି ନଃ ସୂର୍ୟାରିଷ୍ଟନେମିଃ, ସ୍ୱସ୍ତି ନୋ ବୃହସ୍ପତିଃ ଦଧାତୁ। ଓଁ। ଓଁ ଜୟ ଜଗଦୀଶ ହରେ ସ୍ୱାମୀ ଜୟ ଜଗଦୀଶ। ଯୋ ଧାରେ ଫଲ। ପୁଡ଼ଲା। କେନ୍ଟା? ନାଇଁ ପୁଡ଼େ। ଏ ତଲେ ରହିଲେ ନାଇଁ ପୁଡ଼େ ନ। ଯୋଗେ ବୃନ୍ଦାବତୀ, ତୁଳସୀର ମାଳ, ତୁଳସୀର ଚୂଳ, ତୁଳସୀ ଭୂଷଣ ହୋଇ, ତୁଳସୀ ମୂଳରେ ଲୟ ଲଗାଇନେ ନୀଳଚକ୍ର ଦିଶୁଥାଇ, ମୂଳେ ତୋରଙ୍ଗ ଅଙ୍ଗା। ତ ଚାଲୁନ୍, ବ୍ରତ ସରିଗଲା ଆଉ ବ୍ରାହ୍ମଣ ଆଜ୍ଞା ବି ପଲାଲେନ। ତ ଯେନ୍ ଖରା ଯେ କାଣା କହେବ, ତ ଜଲ୍ଦି ସରାବାକେ ପଡ଼ଲା। ତ ଏବେ ଆମର୍ ପୂଜା ସରିଗଲା। ଆଉ କାଣା, ଆମର ବିଟୁ ରାଜା, ତ ଛଡ଼ା ଦେଖେଇଦେ ଟିକେ, କେନ୍ତା ହେଇଛି। ମୋର୍ ହାତ୍ ଛାଡ଼ି ଆସଲା ନ, ଜଲ୍ଦି ଛାଡ଼ବା। ଟାବଲେଟ୍ ନା ସବୁ। ଟାବଲେଟ୍। ଏଟା ଲଗାଲା କେ ନା, ଶୁନ, ଏ ଲଗାଲା କେ ସ୍କିନ୍ ପୁରା ସେ ଯେନ୍ ସ୍କିନ୍ ନାଇଁ ଥିଲା, ଆମର ଯେନ୍ ଘା ହଉଥିଲା, ସେ ସ୍କିନ୍ ପୁରା ପତଲା ହେଇଗଲା, ଉସ୍କି ତେଲ୍ ଗଲା, ଉସ୍କି ଗଲା। ଆଉ ଟିକେ ଲଗାଲା, ଛାଡ଼ି ଆସଲା। ଏଟା ଖାଉଛ? ଛୋଟ। ନାଇଁ, ସନ୍ଧ୍ୟାରେ। ସନ୍ଧ୍ୟାରେ, ସରି। ବାବୁ ସେଟା ଆପଣ ସାଙ୍ଗେ କହୁଥିଲା, ଯେନ୍ଟାକି ତାର୍ ହାତରେ ଗୁଟେ ବଥ ଟାଇପ୍ର ହେଇଯାଇଛି, ପାଏନ୍ ପଡ଼ି ଯାଇଛେ, ସେ ଖାଇ ନାଇଁ ପାରବା, ତାହାକେ ମତେ ଖୁଆବାକେ ପଡୁଛେ। ତ କେତେ ଟେନସନ୍ ଯେ ପୁରା ପାଗଲ୍ ହେଇଯିବୁ। ତ ଚାଲୁନ୍, ଆଉ ଇଟା ଦେଖିପାରୁଥିବେ, ଯେନ୍ଟାକି ମୁଇଁ ସପୁରୀ ଟିକେ ଆଉ ତରବୁଜ କାଟି ଦେଇଛେଁ, ଆଉ ମୁଇଁ ଏବେ ଖାନା ଖାଏମି। ତ ଯେନ୍ଟାକି ଏବେ ଲଞ୍ଚ ଟାଇମ୍ ହେଇଗଲାନ, ତ ସେଥିର୍ ଲାଗି ନା ଭୋକ୍ କରି ବସୁଛି। ଆଉ ଯେକୌଣସି ବ୍ରତ କରୁନ୍, ଇ ବ୍ରତ କହେଲେ ନାଇଁ ହୁଏ। ତ ଯେନ୍ ଟାଇମ୍ରେ ଆପଣମାନେ ଲଞ୍ଚ ଆଉ ଡିନର୍ କରବେ ନା, ସେ ଟାଇମ୍ରେ ଏକା ଭୋକ୍ କରସି। ତାପରେ ଟାଇମ୍ ଯେତି ଗଲା ପରେ ଆର୍ କିଛି ନାଇଁ ଲାଗେ। ତ ସେଥିର୍ ଲାଗି ଦେଖିପାରୁଥିବେ, ପୁରା 1ଟା ହେଇ ସାରିଥିଲାନ। ଆଉ ଇଟା ତରବୁଜ ଆଉ ଇଟା ସପୁରୀରେ ମୁଇଁ ଟିକେ ଚିନି ଟିକେ ଲଗେଇଦେଲି। ଆଉ ଇଟା ଖାଏମି ଏବେ। ଆଉ ଯେନ୍ଟାକି ସରବତ ଟିକେ କରିଛେଁ, ତାର୍ ମାନେ ବେଲ୍ ପାଏନ୍ ଟିକେ। ତ ବେଲ୍ ପଣାରେ ଟିକେ ତାମାନେ ସେଟା ଟିକେ ପିଇମି। ତ କାଁ କରେ କି ପେଟ୍ ପୁରା ଗରମ୍ ହେଇଯାଉଥିସି, ତ ହେଥିର୍ ଲାଗି ନା ଉପାସ୍ କଲେ। ତ ଜାନିଛ, ଜେଠ୍ ମାସ୍ର ଅମାବାସ୍ୟା ଯେନ୍ ଖରା, କାଣା କହେମି। ତ ଇଟା ମୁଇଁ ଏବେ ଖାଏମି ଇଟା। ଆଉ ଚାଲୁନ୍, ଆଉ ଯେନ୍ଟାକି ମୁଇଁ ଫେର୍ ଆଉ ଟିକେ ଭିଡ଼ିଓଟେ ଟିକେ ତାମାନେ କରିଦେଇଛେଁ, ଯେନ୍ଟାକି ଆମର୍ ନାନୀର ଦୁକାନ୍ ଘରଟା। ତ ଆଜି ଆପଣମାନଙ୍କୁ ସାଙ୍ଗେ ପୁରା ସବୁ ଦେଖାମି ବୋଲି ଭାବୁଥିଲି। ତ କାଣା ହେଇଛି କି କମ୍ ସାମାନ ଆସିଛି, ତ ସାମାନ ନି ଆସ୍ବା ତାଲ୍ କାଲି ଆସ୍ବା। ତ ଇ ଭିଡ଼ିଓ ବି ଆସ୍ବା ଆପଣମାନଙ୍କର୍ ପାଖ୍କେ। ତ ଯେନ୍ଟାକି ଦୁକାନ୍ ବି ଷ୍ଟାର୍ଟ କରୁଛନ୍ ନାନୀ ଘରେ। ତ ଆଜି ଯେନ୍ଟାକି ଅମାବାସ୍ୟା, ତାମାନେ ସାବିତ୍ରୀ ବ୍ରତ ଥିଲା, ତ କାଲି ଯେନ୍ଟାକି ତାମାନେ ଦୁକାନ୍ ବି ଷ୍ଟାର୍ଟ କରାଯିବା, ତ ସେଟା ବି ଆପଣଙ୍କ ସାଙ୍ଗେ ସେୟାର କର୍ମା। ତ ଚାଲୁନ୍। ଏଟା ସୋଫିକେ ଦେଖ। ଟିକେ ଟିକେ ସାମାନ 6500 ସାମାନ। କିଛି କିଛି ଅଛି। ଦେଖ। ଆରେ ଦୁକାନଟା ଦୋରଲୋ ଟିଟଲାଗଡ଼ରେ ଅଛି। ଦେଖ, ଅସାମରା କଏଲ। ଦେଖ, ବହୁତ ରେକ୍ ଅଛି। ବଢ଼ିଆ ସୋଫିଟା ଦୁକାନଟା ଭଲ ଦିଶୁଛେ। ଭଲ ଦିଶୁଛେ। ଦାସବାଡ଼ା ଦେଖ।